ଆଜିର ବହୁତ ଦିନ ହେଲାନ ମୁଇଁ ଫିଲ୍ଡକେ ନାଇଁ ଆସିଥି। ଫିଲ୍ଡକେ ଆସଲା ବେଲେ ଦେଖିଲି ଯେ ଆମର ଛୁଆମାନେ ବହୁତ ଖେଲବାରେ ରେଡ଼ି ଥିଲେ। ତ ଚାଲୁନ୍, ତାକର ସାଙ୍ଗେ ଆଜିର ଆମେ ଖେଲମା। କାଣା ରେ? ବାଲାନ୍ସ ବାଲା ନେ? ହଁ। ଏମାନେ ବାଲାନ୍ସ ରହେବେ, ଯେ ଯଦି ଜହ ବେଲେ ତକ୍ ବାଲାନ୍ସ କରି ରହି ପାରବା, ସେ ଆମର ଚ୍ୟାଲେଞ୍ଜଟା ଜିତିବା, ତାହାକେ ମୁଇଁ ଇଥର ଦୁଇଟା କୁରକୁରେ ଘିନିକି ଦେମି, ତାକର ମନ ପସନ୍ଦର। ତ ଚାଲ, ଆମର ଗେମ୍କେ ଷ୍ଟାର୍ଟ କର୍ମା। ଜୁହାର, ଜୟ ମା ସମଲେଇ। ଆଶା କରୁଛି ଆପଣମାନେ ବହୁତ ବଢ଼ିଆ ଥିବେ। ତ ମୁଇଁ ଆପଣଙ୍କର ସମ୍ବଲପୁରିଆ ଗେମର। ତ ଚାଲୁନ୍, ଆମର ଭିଡ଼ିଓକେ ଷ୍ଟାର୍ଟ କର୍ମା। ଚାଲ ବେ, ରେଡ଼ି ତ? ଚଲ, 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 ଚଲ। ଦେଖୁ ତ ଭଞ୍ଜା। ହଁ, ଆମର ଜିତିଥିଲା ଆମର ୱିନର। ନାଇଁ, ଓ ଭଞ୍ଜା। ସେ ଗୁଡ଼ା। ତମେ ଜିତିଲ କି ନି? ହଁ, କେ? ମୋର ତରଫରୁ ତୁମର ନାସ୍ତା ହେଲା। नहीं, झूठ बोल रहा है। ପାନ୍ ପୁଡ଼ି ଖାଇଲି। ଏ, ତୁଇ ଚାଲେ। ନା, ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉର ଲାଇକ୍ କରବା ନାଇଁ ଭୁଲବେ। ତ ମିଲବା ଆମର ନେକ୍ସଟ ଭିଡ଼ିଓରେ। ଟାଟା।